ଗୁଡ୍ ଇଭିନିଂ। ଆରୁ ଟାଇମ୍ ହେଇଗଲାନ 5 ବାଜିକରି 15 ମିନିଟ୍। ଆର୍ ଇଟା ଆମେ ବାହାରି ଗଲୁନ ଗାଁ ଟିକେ ଯିବାର୍ ଲାଗି। ପାଗ୍ ଟିକେ ଭଲ୍ ଲଗିଛେ ବେଲେ ପବନ ଟିକେ ଟିକେ ମାରୁଛେ, ବାକି ବେଶୀ ସ୍ପିଡ୍ ନି ମାରବାର୍, କମ୍ ହିସାବେ ମାରୁଛେ। ଇଟା ମୁଇଁ ନାଇଁ ଗାଁ ନେବାର୍ ଲାଗି ଏକା ବନେଇଥିଲି ଦୁଦରା ଆଉ ରସବରା। ଇଟା ଆମେ ବାହାରି ଗଲୁନ ଘରୁ ଆର୍ ବାଲ୍ କେନ୍ତା ଉଡୁଛେ ଭୂତ୍ ଏନ୍ତା। ଆର୍ ଇଟା ହଉଛେ ଆକ୍ଚୁଆଲି ରବିବାର ଦିନର୍ 20 ତାରିଖର ଭିଡିଓ ଥିଲା ଇଟା। ମୁଇଁ ଭିଡିଓ ମାନେ ବହୁତ୍ ଥିଲା ବେଲେ ଆଜି ଇ ଭିଡିଓକେ ଅପଲୋଡ୍ କରମି। ଆର୍ ଇଟା ଆମେ ପଲେଇ ଆଇଲୁନ ତୁସରା ତକ୍। ଆର୍ ତୁସରାର ମହାପାତ୍ର କମ୍ପ୍ଲେକ୍ସରେ ନି ଅଛେ କେଁ ପାର୍ଲର, ହେ ପାର୍ଲରକେ ଇଟା ମୁଇଁ ଯାଇଥିଲି। ଆର୍ ହେନେ ମୁଇଁ ତ କିଛି କରବାର୍ ନାଇଁନ ଯେ, ମୋର୍ ଭଉଣୀ ଆସ୍ବା ବେଲେ ସେ ବି ଆସିଛେ ତାର୍ ଶାଶୁଘରନୁ ଆଜି ଗାଁକେ। ବେଲେ ସେ ପାର୍ଲରରେ ଆଇବ୍ରୋ ଟିକେ ସାଇଜ୍ କରି ହେମି ବଏଲା, ଲାଇନ୍ ନମ୍ବର ଲାଗି ଦେଇଥା ବଏଲା। ଆର୍ ସେ ଆସୁ ଆସୁ ନମ୍ବର ଲାଗୁ ଲାଗୁ ହଉ ହଉ ତ ବହୁତ୍ ବେଲ୍ ଲାଗ୍ବା କିନି, ମୁଇଁ ଇଟା ଖାଲି ନମ୍ବର ଲାଗେଇଥିନି। ସେ ଇଟା ଆସିଗଲାନ, ଇହାଚିନ୍ ହେବା। ତୁସରା ଟାଉନର ଭ୍ୟୁ ବଲ। ମହାପାତ୍ର କମ୍ପ୍ଲେକ୍ସ। ଇଟା କେକ୍‌ଟେ ନେମୁ, ହେଟା ନେମା ବୋ, ହେଟା। ଇଟା। କାଣା ଖାଏମା କେଁ, ଆଇସ୍କ୍ରିମ୍ କି କାଣା? ଯେତ୍କି ଭିଡ଼ ଯେ ବଲ୍। ଆମେ ଏଇଟା ବିନୋଦ ଦାଦା ନିକେ, ଆମର ଦାଦା ଗୁଟେ ଅଛନ୍ କେନି ଲସି ଦୁକାନକେ, ଲସି ଟିକେ ପିଇମା ବୋଲି ଅଟକିଛୁଁ ଏଇଟା। ଅଛନ୍ ଖାଲି ପୁରା। ଚୁ ସଜେଇଛନ୍ ରେ ପିଲେ। ଆମର୍ ଗଲି। ଏ ବୁଆ, ଏ ବୁଆ, ଆମର୍ ବୁଢ଼ା। ଆର୍ ଇ କେକ୍ ବୁଆ ଇମାନେ ପସନ୍ଦ କଲେ ଆର୍ ଆନଲେ। ଆର୍ ଆଜି ଆକ୍ଚୁଆଲି ମୋର୍ ବାପାଙ୍କର୍ ବାର୍ଥଡେ ଥିଲା, 62ତମ ଜନ୍ମ ବାର୍ଷିକୀ। ଇଟା ଏନ୍ତା କରି କରିଦେଲୁଁ ଛୁଟିଆ ମୁଟିଆ କରି। କିଛି ନି, ଖାଲି ଯେହେତୁ ଆଜି ସମସ୍ତେ ଆସିଛାଁ ବେଲେ କେକ୍‌ଟେ ହେଲେ କାଟ୍ମା ଆର୍ ବାପାଙ୍କର୍ ବାର୍ଥଡେ ପାଲନ କର୍ମା ବଏଲୁ। ଇଟା ସଭେ କଥା ହେଇକରି ଇଟା ଆର୍ ସବୁ ବସିଛନ୍, ଇଟା ଫଟୋ ଫୁଟା ଟିକେ ଟିକେ ହଉଥିଲୁଁ, ଭିଡିଓ ଟିକେ ଟିକେ ବି ହଉଥିଲା। ବଡ଼ ଲୋକମାନଙ୍କୁ ଉପର ଆଡୁ ଦେଖେଇ ଦେ, ଡେଙ୍ଗା ଲୋକମାନଙ୍କୁ। କାଁ କରୁଛୁ, ଫଟୋ କି ଭିଡିଓ? ଫଟୋ କି ଭିଡିଓ? ଭିଡିଓ। ଫଟୋ ଭିଡିଓ। Happy birthday to you. ହେଲା। କାଟୁ, କାଟୁ, ବୋଲ। କାଟ। ଆର୍ ଭୋଟା ଯୋଉନ ଦୁଆରେ। କାଟ। କାଟ, କି କାଟ? ଲାଗିଛି। ଆଉଛି ଜି। ଆସ। ଇଆଡ଼େ ଆସ ବନ୍ଧୁ। ଦାଦା, ଆସ ଇଆଡ଼େ। ନାହିଁ, ପବନ ଫବନ କିଛି ନାହିଁ। ଛୁଟି। ଗରମ ଲାଗୁଛି ଯେ ବହୁତ। ଚୁଟି। ଠିକ କର, ଠିକ କର। ଜିଆ କୁମାରୀ, ଜିଆ କୁମାରୀ। ଚୁପ୍। ଜିଆ କୁମାରୀ ଆଣ ଇଆଡ଼େ। ଆରେ, ରେ, ନାଇଁ ଉଠା। ହରବନି ହୋ, ହରବନି, ଭିଡିଓ ଆଣି। ଧର ଦେ। ଏ, ଗୁମ୍ ଗୁମ୍। ଫ୍ୟାନ୍ ପଙ୍ଖା ତମେ ପାଲ କିନି, ମାଖନ କିନି। ସରିତା। ଲୋ ହେଲା, ଲୋ ହେଲା। ଏ ଫଟୋଟେ ଆମେ ଚନ୍ଦନୀର ବାପା ସାଙ୍ଗେ ଅଟକୁ ତ ପଲେଇ ଯାଉଥିସି। ଆମର୍ ବୁଢ଼ା ରେ ତୁମ୍ ପଡ଼ିକରି ବସିଛେ ହେଲା। ନାଇଁ। ହଁ। ହଁ। ହେଲା। ହେଲା। ଖୁଆଲା କି ନି? ଖୁଆଲୁ କି ନି ତୁଇ? ଖୁଆଲା, ଖୁଆଲା। ଆଜି ତ ପ୍ରହରୀର ଅଧିବାସ ଥିଲା କିନି, ଆର୍ କେନେ କାଣା କରି ହେଲା, କିଛି ନି ହେନ୍ତା। ଏନ୍ତା ଖାଲି କେକ୍ଟେ କାଟିଦେଲୁଁ ଆର୍ ବାର୍ଥଡେ ସେଲିବ୍ରେସନ୍ କଲୁଁ ବାପାଙ୍କର 62ତମ ବାର୍ଥଡେଟା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ ଭଲ୍ ଲାଗଲେ ଲାଇକ୍ଟେ କରବେ। ଇନେକି ଆସ୍ବ ବୋଲେ ନାଇଁ ଅଧିକା ଟିକେ ଗରମ୍ ଲାଗ୍ଲା ଏନ୍ତା ଲାଗ୍ସି, ବାକି ହେନ୍ତା ନ। ଆରୁ ପାଗ୍ ଫିର୍ ହେନ୍ତା ଦେଇଛେ କିନି, ହେନ୍ତା ଲାଗ୍ବା ନ ଏଖା। ଆରୁ ଆଜି କରି ଆମର୍ ହେନେ ନି, ଆମର୍ ଇନେ ଏକା ହେନେ ବୋଲସି, ଆମର୍ ଇନେ କାଣା ସେ ଡ୍ୟାନ୍ସ ପ୍ରୋଗ୍ରାମ୍ ଅଛେ। ଆରୁ ପ୍ରହରୀର କଲସ୍ ଯାତ୍ରା ଆଜି ହେଇଗଲାନ, କାଲ୍‌କେ ସକାଲୁ ନାମ୍ ଆରମ୍ଭ ହେବା। ଦେଖମା, ଭିଡିଓରେ ରହେମା ବେଲେ। ଏନି ତ ଯିମା ବୋଲୁଛେ, ଆଜ୍ଞା ବି ଯିମା ବୋଲୁଛନ୍। ପହରି ଦିନେ ଆଇଛୁଁ, ଦିନେ ବେଲେ ନି ଦେଖମା କେଁ, ଭଲ୍ ଲାଗ୍ସି କେଁ।